ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ସକାଳୁ ସକାଳୁ ଏଟା 8:30 ଟାଇମ୍ ହେଇଛେ, ଆଉ ଏଟା ମୁଇଁ ବନଉଥିଲି ପକୁଡ଼ି। ମୋର୍ ହଜବେଣ୍ଡ କହିଲେ କି କେତେ ଖାଇମି ରୁଟି, କେତେ ଖାଇମି ସବୁବେଳେ ଚୁଡ଼ା ଚୁଡ଼ି କାଣା, ଆଜି ଟିକେ କିଛି ଅଲଗା କର ତମେ ବୋଇଲେ କି ଇଜି ପ୍ରୋସେସ୍ ଇଟା କାନ, ଏଟା ପିଆଜ ଟିକେ କାଟଲ ବେଲେ ହେଲା। ତ ତାଙ୍କର୍ ଲାଗି ଟିକେ ବାଇଗଣୀ ବନେଇ ଦଉଛେ ଆଉ ପକୁଡ଼ି। ତ ପହଲା ଥର ଯେନ୍ ବନାଲି ନେଇକା, ତେଲ୍ ଫୁଲ୍ ଗରମ ହେଇକରି ଥିଲା କିନା ଟିକେ ଗୁଟେ ଗୁଟେ ରେଡ୍ ରେଡ୍ ହେଇଗଲା, ତାପରେ ସେକେଣ୍ଡ ଟାଇମ୍ ଠିକ୍ ହେଇଗଲା। ତ ରିଏଲ୍ରେ ଭଲ୍ ବି ଲାଗୁଥିଲା, ମୋର୍ ହଜବେଣ୍ଡ କହୁଥିଲେ ବଢ଼ିଆ ଟେଷ୍ଟି ଲାଗୁଥିଲା। ତ ମୁଇଁ କହିଲି ମୁଢ଼ି ନାଇନ, ମୁଢ଼ି ଟିକେ ଆଣବ ଯୋ ଆଉ ସାଙ୍ଗରେ ମିଶେଇକିରି ଖାଇବ। ତାପରେ ସେ ଏଟା ଖାଇ ଖୁଆକିରି ଏଟା ପଳଉନ୍, ତାପରେ ମୁଇଁ ଯାଉଛେଁ ଗାଧା ଗୁଧି କରବି, ଫେର୍ ଆପଣମାନଙ୍କର ସାଙ୍ଗେ ଭେଟୁଛେଁ, ଠିକ୍ ଅଛି? ଭିଡ଼ିଓଟା କଣ୍ଟିନ୍ୟୁ କରବେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କାଣା କାଣା କରୁଛନ୍ ଆଉ କେନ୍ତା ଅଛନ୍, ମତେ ପ୍ଲିଜ୍ କମେଣ୍ଟରେ ଟିକେ ବତାବେ। ମୁଇଁ ଭଲ୍ ଅଛେଁ ଆଉ ମୋର୍ ଫ୍ୟାମିଲି ବି ଭଲ୍ ଅଛନ୍। ସକାଳୁ ଛୁଆମାନେ ସମସ୍ତେ ନାସ୍ତା ପତର କରିଦେଲେନ, ମୋର୍ ହଜବେଣ୍ଡ ବି କରିଦେଲେନ, ସେ ତାଙ୍କ ଡ୍ୟୁଟି ଗଲେନ। ଛୁଆମାନେ, ପୁତଲୁ ତାର ଗାଧୁଛି ଆଉ ସ୍ନେହା ଏବେ କାଣା ଗୋଟେ ତାର କରୁଛେ, ହୋମୱାର୍କ କି କାଣା ଗୋଟେ କରୁଛେ। ମୁଇଁ ଗାଧେଇ ନାଇଥିଲି, ଏବେ ଗାଧଲି। ତ ଭାତ ବି ଉହ୍ଲେଇ ଦେଲିନ ଗାଧେଇକିରି, ହେଲେ ଡାଲି ଡୁଲା କିଛି ନାଇଁ, କବାତାଲ କରମି ଧୀରେ ଧୀରେ। ଟିକେ ନାସ୍ତା ପତର ବି କରିଦେସି, ତାପରେ ରନ୍ଧା ରନ୍ଧି ଷ୍ଟାର୍ଟ କରମି। ଆଉ ଟାଇମ୍ 12 ବାଜବା ନାଇଁ ବାଜବା ତାଲ। ତ ପିଙ୍କି ଅଲ୍ ଟାଇପ୍ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଚାଲ ବ୍ଲଗ୍‌ଟା କଣ୍ଟିନ୍ୟୁ କର୍ମା। ଷ୍ଟାର୍ଟ ତ କରିଦେଲିନ, ତ ଲାଷ୍ଟ ତକ୍ ଆପଣମାନେ ୱାଚ୍ କରୁନ୍ ପୁରା ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖିଲେ ଯାଇକରି ଜାଣିପାରିବେ କି ଭିଡ଼ିଓ ଏଣ୍ଡ ତକ୍ କାଣା କାଣା ହେଲା। ତ ସେଥିର୍ ଲାଗି ବୋଲିକରି ଫୁଲ୍ ୱାଚ୍ କରବେ ଆପଣମାନେ। ଆଉ ଏବେ ତକ୍ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନ୍ୟୁ ଅଛନ୍, ସବସ୍କ୍ରାଇବ୍ ନାଇଁ କରିକରି ଦେଖୁଛନ୍, ତ ଜଲ୍ଦି ସେ ଜଲ୍ଦି ସବସ୍କ୍ରାଇବ୍ ଗୁଟେ କରିଦଉନ୍ କି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଜଲ୍ଦି ସେ ଜଲ୍ଦି ପାଇଯିବେ। ତ କେନ୍ସି ଭିଡ଼ିଓ ବି ମିସ୍ ନାଇଁ କରନ୍। ମୋର୍ ଫ୍ୟାମିଲିକେ ଯେନ୍‌ମାନେ ଭଲ୍ ପାଏସନ୍, ମତେ ଯେନ୍‌ମାନେ ଭଲ୍ ପାନ୍, ତ ସେମାନେ ଯଦି ମତେ ଦେଖବାର୍ ଲାଗି ଚାହୁଁଛନ୍, ମୋର୍ ଫ୍ୟାମିଲିକେ ଦେଖବାର୍ ଲାଗି ଚାହୁଁଛନ୍, ତ ତାର୍ ଲାଗି ସବସ୍କ୍ରାଇବ୍ ଗୁଟେ କରବାର୍ ଲାଗି ପଡ଼ବା। ଆଉ ଭିଡ଼ିଓଟା ଯଦି ଭଲ୍ ଲାଗବା, ପ୍ଲିଜ୍ ଲାଇକ୍ ଗୁଟେ କରିଦେବେ। ଆଉ ଯଦି କିଛି ଭୁଲ୍ ଭାଲ୍ କରିଦଉଥିବି ବୋଇଲେ ପ୍ଲିଜ୍ ମତେ କମେଣ୍ଟରେ ବତାବେ, ନାଇଁ ତ ମତେ ମାଫ୍ କରିଦେବେ। ଠିକ୍ ଅଛି, ଚାଲ ଭିଡ଼ିଓଟା କଣ୍ଟିନ୍ୟୁ କର୍ମା। ଆଉ ବାବୁ ଦେଖ, ଗାଧବା ଲାଗି ଯାଉଛି, ଫେର୍ ରିଟର୍ନ କରୁଛି। ତ ମୁଇଁ ବେଶୀ ବକ୍ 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 ନାଇଁ କରିକି ନିକା, ଟିକେ ମୁଇଁ କାଣା ଖାଇଦେସି। ଭଲ୍ ନାଇଁ ଲାଗବାର୍ ନାଇଁ ଖାଇଲେ ନିକା। 12 ବାଜି ଗଲାନ, ନାଇଁ ଖାଇଲେ ନିକା କେନ୍ତା ଗୁଟେ ଥର୍ ଥର୍ ଲାଗୁଛି, ଏବେ ଭଲ୍ ଲାଗୁନି କିଛି ନାଇଁ। କାଣା ହାବୁ? ତୁଇ ତୋର ଗାଧବୁ, ସେ ତାର ହାବୁ ନାଇଁ କରେ। ସେ ମୁଇଁ ପଛେ କରିଦେବି ରାନ୍ଧି ସାରିଲେ। ଖୋଲମା। ଯା। ପୁରା ଲାଲ୍ ହେଇଯାଉଛେ, ଲେକିନ୍ ଭଲ୍ ଲାଗ୍ବା ସେଟା ମାନେ ଭାଇ। ମତେ ଏନ୍ତା ଟିକେ ଟିକେ ପୁଡ଼ି ପୁଡ଼ି ଥିଲେ ଭଲ୍ ଲାଗୁଥିବା। କଦଳୀ ଭଜା, ଡାଲି କରିଦେଲିନ, ଇଆଡ଼େ କରଲା ଭାଜି ଦେଇଛେ ଆଳୁ ସାଙ୍ଗରେ। ଆଳୁ କରଲା ଭଜା ହେଇଗଲା। କଦଳୀ ଭଜା ଆଉ ଟିକେ କେତେ ହେଇଗଲେ ଭଜାଟା ବନ୍ଦ କରିଦେମି, ଆଉ ଟିକେ ଟିକେ ହେଇଯାଉ। ଗୁନ୍ଦଲେଇ ଗୁନ୍ଦଲେଇ କି ଭାସି ବାର୍ତ୍ତା। ତମ ଧନୀ ଘର ଲୋକ ଯେ, ତମର ଗରମ ଭାତ, କୋବି ତରକାରୀ, ଲେମ୍ବୁ ଚିଟକା, କଲା ଆଳୁ ଭଜା, କଦଳୀ, ଡାଲି ଖାଇଲ, ସେ ବି ସେମ୍। ମୁଇଁ ଗରିବ ଘର ଛୁଆ ବୋଲିକିରି ମତେ ଦୁଃଖ ଦଉଛ ଯେ। ଭଗବାନ ବି ନାଇଁ ଦେ। ହାଁ? ଭଗବାନ ବି ନାଇଁ ସହେ। ଭଗବାନ କାଣା ସହେବା ଏନ୍ତା ଲୋକକେ, ମତେ ଏନ୍ତା ଦୁଃଖ ଦଉ। ଖାଲି କାକୁଡ଼ି ପିସ୍ ଦେଇଛନ୍, ସେ ବାସି ଭାତ ଦେଇଛନ୍ ଯେ ସେଟା କେଡ଼େ ବଡ଼ ଖୁରି ଦେଖ, ଶୁଭମ ଖାଇଲେ ପେଟ ପୁରି ଯିବା। ବୋଇଲେ ଏଡ଼କିଟେ ମନୁଷ ମୁଇଁ, ଏଡ଼କିଟେ ଖୁରିରେ ଭାତ ଦେଇଛ। ବୋଇଲେ କେତେ ନାଇଁ ମତେ ଦୁଃଖ ଦଉଛ ଯେ ଭାବ। ଏଟା ସବୁ ଦେଖ, ମତେ ଏନ୍ତା ଦୁଃଖ ଡେଲି ମିଳୁଛେ, ହେଲେ ମୁଇଁ କହେବାର୍ ନାଇଁ କାହାର ଆଗେ, ମୋର୍ ଇଜ୍ଜତ ଯିବା ବୋଲି। ହେ କି ନାଇଁ? କାଲି ରାତିରେ ବିରିୟାନୀ ନାଇଁ ଦେଖି କେଁ? ବିରିୟାନୀ କେବେ ଖାଇଲି ମୁଇଁ? କେତେବେଳେ ଖାଇଲି? ହଁ, ଏଟା ନାଇଁ ଦେଖି? ବିରିୟାନୀ ମୁଇଁ ନାଇଁ ଖାଇ ବୁଆ। ଚିକେନ ପିସ୍ ମାନେ। ଆଉ 12 ବଜେ ମଟନ ନାଇଁ ଦେଖି? କିଏ ବୁଆ? ଆଜି ରବିବାର ଥିଲା, ଚିକେନ ଟିକେ କାଣା ଆଣିଥିତେ କି କାଣା ଆଣିଥିତେ, କଦଳୀ ଭଜା କରବ, କଲରା ଆଳୁ ଭାଜବ, ଡାଲି କରବ। କୋରିଆନ ମାନେ ଏନ୍ତା ଖାଇବ। ହେଲା, ରବିବାରରେ ହେଇଗଲା। ସେଥିଲାଗି ତମେ ଶୋଇ। ସଂକ୍ରାନ୍ତି। ଆଜି କାହା ସଂକ୍ରାନ୍ତି? ତମର ବପା ଲେଖିଥିଲେ କାଁ ଜାତକରେ ଆଜି ସଂକ୍ରାନ୍ତି ବୋଲିକିରି, ପାଞ୍ଜି ପୁସ୍ତକରେ? ସଂକ୍ରାନ୍ତି। ହେନ୍ତା ବୋଲୁଥିଲେ ଏଠାନେ ମଟନ ଦୋକାନରେ, ନାଇଁ ଆନଲେ ଫେରି ଆସ। ମଟନ ଦୁକାନ ହେନ୍ତା ବୋଲୁଥିଲେ। କହିଲେ ମନେ ପଇସା ନାଇଁ ଥିଲା। ବାହାରେ ହେନ୍ତା କଥାବାର୍ତ୍ତା ପକଉଥିଲେ। ରବିବାର ଦିନ। ଯେନ ତମେ କମଉଛ ବୋଲି ସେମାନେ ଯେନ ତମକେ ଇଚ୍ଛା ହେବା ଆନବ, ମୁଇଁ ମୋର ଜାନ ମାଝି ମରୁ ଆଉ ଗୁଟେ ମାଝି ହେବା। ମଟନ ଦୁକାନ ଆଗରେ କଥା ଲାଗୁଥିଲା ଏଇ ସଂକ୍ରାନ୍ତି। ମୁଁ ମୁଡ଼ୁଛି କି ନି କୁହ? କାଇଁଟା ମୁଡ଼ୁଛୁ? କୁହ। ଦେଖ। ଆଜି ସଂକ୍ରାନ୍ତି ବୋଲି। କହୁଥିଲେ ଲୋକମାନେ, ମୁଇଁ କାଁ ପଣ୍ଡିତ କାଁ? ହେଥିଲାଗି ଏଟା କୋବି କେଜି ଆନଲି। କୋବି କେଜି ଆନଲି। ମତେ ତୁଣ ବି ଦେଇ ନାଇଁ ଜାନି କାଁ? ଇ ତାନୁ ଟିକେ ଖାଉଛନ୍, ତାନୁ ଟିକେ ଖାଉଛନ୍। ଖାଲି ଭାତ ଟିକେ ଖାଉଛନ୍। ବୋକା। ଏ ନା, କେତେ ବଦନାମ କରୁଛୁ। ନେ, ଖା, ମୁଁ ନାଇଁ ଖାଏ ଆଉ, ଖା। ଏକଲା ଖାଉ। ନେ, ଖାଉ। ଏ, ଆମର ଗାଁରେ ଜଣେ କେନ୍ତା ଖାଏ ଦେଖ। ଏତ୍କି ଦୂରକେ ଯାଉଛେ, ଫେର୍ ଫେରିଆ, ଫେରିଆ ଭଲିଆ ହଉଛେ। ତୋଟା ଯାଉଛେ କି ନି? ମୋର ତ ଏଇନେ ଓଲଝି ଯାଉଛେ ଯେ। ବାଧ୍ୟ ହେଇକି ଯାଉଛେ ଆଉ। ଫେର୍ ଚାବି ଚାବି ସାଇଲା ପରେ ଗିଲବାର୍ ଲାଗି। ଛେଳି ଗୁଟେ କାଲକେ କିଣିକିରି ଆନବ ଟଙ୍କା 10-12 ହଜାର ଦେଇକିରି। ଆଉ କେତେ ଏତେ ଭାତ ରହିଲା? ତାକେ ରଖିଦେମା ବାନ୍ଧିକିରି ନ, ଡେଲି କେଜିଏ କର୍ମା, ଡେଲି କେଜିଏ ରାନ୍ଧମା, ଫେର୍ ଖାଏମା। ସରିଗଲେ ଫେର୍ ଚିନ୍ତା କର୍ମା। କଲରା ଯେତେ ସବ୍ ମତେ ଦେଇ ଦେଇଛ ନେ। ଖାଇମି ଆଉ କାଁ କରମି? ନାଇଁ ଦୁଃଖ କର, ସବକୁ ଖାଇମି ରୁହ। ଏ କାଣା ବୋଲିବ, କଲରା ଯେତେ ସବୁ ମତେ ଦେଇ ଦେଇଛ। କଲରା ମାନେ ତମେ ମନ ଦୁଃଖ ନାଇଁ କର, ସମସ୍ତେ ତମକେ ଖାଇମି। କାଇଁ ଖାଇମି, କାଇଁ ଖାଇମି? ଖାଇଲା ପିଲା ଘର ଛୁଆ ବୋଲେ ତାକେ ଗରମ ଭାତ। ତମେ କମାଲ ବୋଲି ତମେ ଗରମ ଭାତ, ମୁଇଁ ଯେ ବାସି ଭାତ। ମୋର୍ ବୁଆ ମା ତ ଯାହା ଦୁଃଖ ଦେଲେ ଦେଲେ, ତମେ ବି ଦେଲ। ଏବେ ଏଥିରେ ଆରମ୍ଭ କାମ। ଛେଲି କାଟବ। ସିଧା ଲାଇଭ୍ ଚାଲିଛେ, ଛାଡ଼ିଦେମି ସିଧା ମାମୁଁ ଘର ଯିବ। ଖାଇବାକେ ବାସି ଭାତ ଟିକେ ଦଉଛ, ଚକୁ ଦେଖଉଛ କାଣା? ଏଥିରେ ଆଲୁ ମାନେ ଅଛି, ଖାଇଦେ। ଏଥିରେ କଦଳୀ କାଣା ଜାଣିଛ ତମେ? କଦଳୀ। 3 ଡର୍ଜନ ଏଟା। 3 ଡର୍ଜନ କାଁ କରବ ଏଟା? ବାବୁକେ ଖିଲାବ। ବାବୁକେ ଖିଲାବ। ହେନ୍ତା କରି କିଏ ଆଣୁଥିସି କୁହ ତ? ଇ ବାଟେ କରି ଏଟା ବିହାର ବାଟେ କରି ବାହାରଲେ, ବଙ୍ଗାଲ ବାଟେ କରି ବାହାରି କରି ଏଟା ଆସାମ ବାଟେ କରି ଗୁହାଟୀ ବାଟେ କରି ଏଟା ଆସୁ। ଏଟା ପାକିସ୍ତାନ ଏରିଆ ଛାଡ଼ି ଦେଇକି ଖାଇବ। ପାକିସ୍ତାନ ଅଛି ଏଟା। ମୁଇଁ କେନ୍ତା କରି ଜଲଦି ସାରିଲେ ହରିୟାଣା ଏଟା। ଉଠମି, ମୁଇଁ ସେ ଚିନ୍ତା କରୁଛେ। पाकिस्तान भाड़ में जाओ, पंजाब भाड़ में जाओ। बंगा। बंगा। ମଲି ନ ମୁଇଁ। ରେଲୱେ ଫାଟକ ପଡଲା। ଏଟା କାଣା? ହାଣ୍ଡିଆ। ଛି, ଛି, ଛି। ଭିଡିଓରେ। ଏ ମା। ନାଇଁ। ଏ ମୁଇଁ ସୁନ୍ଦରଗଡ଼ିଆ ଛୁଆ ରେ, ଆମର ସିଆଡ଼େ ହାଣ୍ଡିଆ ଫେମସ୍, ସେଥିଲାଗି ଟିକେ ମୋର ଅଭ୍ୟାସ ଅଛି। ନାଇଁ। ନାଇଁ। ବାସି ଭାତ ଖାଇଲା ବେଳେ ମନା ନାଇଁ କଲ ନାଇଁ ଖା ବୋଲି, ଆଉ ପେଜ୍ ପିଲା ବେଳେ କାଜେ ମନା କରୁଛ? ନାଇଁ। ଇ ମାନେ ଥିଲେ ଘରେ ମତେ କେଭେ ଶାନ୍ତିରେ ଦିନେ ପଖାଳ ଭାତ ଟିକେ ଖୁଏଇ ନାଇଁ ଦିଅ। କେଭେ ବି ନା। ଆଇଛେ ମୁଣ୍ଡା କୁରା ଆରିଆରୁ ରାତି ଦିନ ବାସି ଭାତ ଖାଉଛେ ବୋଲବେ। ମାନେ ବାସି ଭାତ। ଲାଜରେ ଦୁଇ ମା ବାପ ଝିଅ କେନ୍ତା ହଉଛନ୍। ହେ ବସ୍ ଷ୍ଟେସନକେ ଶୁଭୁଥିବା ବୋଲ। ଦେଲା ବେଳେ ବାସି ଭାତ ଘରେ ଭିତରେ ଦଉଛ, ମୁଇଁ ଖାଉଛେ, ଆଉ କହିଲା ବେଳକେ ଲାଜ ଲାଗୁଛେ, ଇଜତ ପଳଉଛେ। ଏତେ ବଢ଼ିଆ କୁଚକୁଚ ହେଇକି ଜିଲେବି ଅଛି। ହଁ, କରଲାକେ ମୁଇଁ ଆଳୁ ବୋଲିକି ଧରି ଯାଇଥିଲି ନା। ଆଳୁ ତ। ମା, ଉଠ ଗୋ, ପାଣି ଟିକେ ଦେ, ମୋର୍ ତଣ୍ଟିରେ ଲାଗଲା ନା ଗୋ। ଏ ମା, ଉଠ ଗୋ, ପାଣି ଟିକେ ଦେ ଗୋ, ମୋର୍ ତଣ୍ଟିରେ ଲାଗଲା ନା ଗୋ। ହେଲା ନା, ମୁଁ ନାଇଁ ଖାଓ। ବନ୍ଦ କରିଦେ। ଧର।